ବୁଆ ଗୋ, ଅଧା ବିଧା ଲାଗିଗଲାନ। ଦେଖ ତ ବୁଆ, ମୋର୍ ଆଁଖ୍ କାନ୍ ପୁତାକେ ଯାଏଁ ଫାଏଁ କଲାନ, ମା ଗୋ ମା। ଏନ୍ତା ଲାଗିଗଲାନ ଯେ ପୁରା ରିଗବିଗେଇ ଦଉଛେ। ଲାଇନ୍ ବି ଆଜି ଦେଖ ତ କାଁ କରୁଛେ କିନି, ଧରିକରି କାଲ୍ଠାନୁ କାଟିଦେଲାନ। ଲାଇନ୍ ବି ନେଇ ଆଏଲା ବେଲେ କେନ୍ତା କରି ଦାଁତ୍ କାନ୍ ଖିଚଡ଼େଇ କରି ଆଏସନ୍। ନେଇ ଗୋ, ଆଜି ଦେ, ଆଜି ଦେ। ଏ ପିଲା ନେଇ ଦେଇପାରେ ମୁଇଁ ଲାଇନ୍, କାଁ ବୋଲଛେ? ଲାଇନ୍ ବି ଲାଗି ନେଇ ଦେଇପାରେ। ମୁଇଁ କାଲ୍କେ ତତେ ଦେମି। ନେଇ ଗୋ, ନେଇ, କାଟିଦେମୁ, କାଟିଦେମୁ। ଆର୍ ଲାଇନ୍ 2 ଦିନ ହେଲା ଦେବାନି। ସେ ଆମର୍ ପୁଅ କାହିଁ ଗଲା ଗା, ମୋର୍ ପୁଅ? ଇଆଡ଼େ ଆମି ବୋଲୁଥିଲା ଖେତ୍ ଆଡ଼େ ତାର୍ ବୁଆର୍ ସାଙ୍ଗେ ଯେ, ଇ ବୁଆ ମୋର୍ ପୁଅ କେନ ହଜି ହୁଜା ଗଲା କାଁ ବୋଲଛେ। ଶିକାର୍ ତୁନ୍ ଖାଏମି ବଲସି ମୋର୍ ପୁଅ ଯେ, ଆମର୍ ଘର୍ ପଛାଡ଼େ ନୁ ଅଛନ୍ ସେ ଆନ୍ଧ୍ରା ଘରେ। ଆନ୍ଧ୍ରା ଘରର୍ ପୁଅ ଭରକୁଣ୍ଡୁ, ହେ ଆନ୍ଧ୍ରେନର୍ ପୁଅ ଭରକୁଣ୍ଡୁ। ମୋର୍ ପୁଅ ଶିକାର୍ ତୁନ୍ ଖାଉଥିବା ବେଲେ ଏନ୍ତା ହେଟା ଆଁଖ୍ କାନ୍ ପଡ଼ଲେ ମୋର୍ ପୁଅର୍ ପେଟ୍ କାଞ୍ଚି ଆନଲେ ହେମାନଙ୍କର୍ କାଁ କାଁ ଯିବା ଯିବା ବୋଲୁଛୁ। ଏଇ, ପଲୁ ଛୁଆ। ଇଥର ଢେପା ଅକରା ଆଁଖି ଆଁଖି କୁଚି ଦେମି ଧରି କରି, ଜାନିଛୁ ତ, ଡୁଆ ଲେଛେଇ ଦେମି। ମୋର୍ ପୁଅ ଶିକାର୍ ତୁନ୍ ଖାଇଲା ବେଲେ ଏନ୍ତା। ଆର୍ ତାକର୍ ବେଲେ କେନ୍ତା? ରାନ୍ଧୁଥିସି ମାଜି, କହରି ମହକି ଯାଉଥିସି ତୁନ୍। ଦିନି ମୋର୍ ପୁଅକେ ଟିକେ ବୋଲେ ମୋର୍ ଜୀବନ୍ କେନ୍ତା ଲାଗ୍ବା? ଆଏଁ? ମୁଇଁ ବି ତ ମୋର୍ ପୁଅକେ 10 ମାସ୍ 10 ଦିନ୍ ଧରି କରି ଜନମ୍ କରିଛେଁ, ଆରେ ଏକଲା ଜନମ୍ କରିଛେଁ। ସେଥିପାଇଁ କାଁ ବଲସି କିନି, ଅଗୋ ବଡ଼୍ ମା, ତମର୍ ବଗୁଲର୍ ତୁନ୍ ଯୁଗି ଦେମି, ବୁଆ ଗୋ। ଯୁଗି ପରେ ଦେବା ମୋର୍ ବଗୁଲର୍ ତୁନ୍ କେ। ଆମେ ତ ଯୁଗିଆ ରଖିଛୁଁ ତୁନ୍ ଯୁଗିଆ ମା। ମୋର୍ ପୁଅ ଛୁଆ ଅଛେ ଯେ ସେ ଛୁଆ ସାଙ୍ଗେ ଟପ୍ କରି ସାଙ୍ଗ୍ ହେସି ରେ ମା, ମୁଇଁ ଯେତେ ମନା କରେ, ମୁଇଁ ଯେତେ ମନା କରେ, କାଁ କରବା କିନି, ବରକଣକେ ଧରି ତ ଡାକି ଆନ୍ ବାବର୍ ଘର୍ କେ। ବାଜି ରେ ଦେ ଗୋ ମା, ପଛେ ଛୁଆ ଲୁକର୍ ମନ୍ ବଲସି, ଆର୍ ସୋର୍ ଜୀବନ ବଲସା, ମୁଇଁ ହେଲେ ଦେଶୀ ମାଟି। ଆନ୍ଧ୍ରେନ୍ ଦେବା ମୋର୍ ପୁଅକେ। ତମର୍ କଥା କାଣା କହେମି ମା, ତମେ ବି ତ ଦେଖୁଥିସ। ତୁନ୍ ଟିକେ ଦେସ। ଧର୍ ରେ ବଉଲର୍ ମା ଖା ବୋଲି କରି କହ। ଦେଖୁଥ ଖାଲି। ତୋର୍ ତୁନ୍ ଟିକେ ଟିକେ ଦେବ, ବୁଝିଲ ତ? ଇ ମା, ଇଆଡ଼େ ରାସ୍ତା ନାଇଁ ସେ, ଇଆଡ଼େ ରାସ୍ତା, ତମର୍ ଲାଗି ଭୁଲି ଗନି ରାସ୍ତା। ଆଜ୍ଞା ନମସ୍କାର, ସରିଗଲା ଆରୁ ବେଲ୍ ବୁଡ଼ି ଗଲାନୁ, ଆମେ ଘରକେ ଯିବାକେ ପଡ଼ବା। ଆର୍ କାଲ୍ ପରଦିନ ଗୁଟେ ବଢ଼ିଆଟା ବନାମୁ। ନମସ୍କାର। ଶୁନ ତ ଆଜ୍ଞା, ନେଇ ସରି, ଇ ପତର୍ ଦିଟା ଯେନ୍ ଧରିକି ଯେନ୍ ଆଜ୍ଞା, ଇଟା ସବକୁ ଭାତ୍ ତୁନ୍ ଦେମି ରାନ୍ଧି କରି, ମୁଇଁ ଆଜ୍ଞା ନିଜେ ରାନ୍ଧମି ଆର୍ ଦେମି। ଚିକେନ୍ ରାନ୍ଧମି, ମଟନ୍ ରାନ୍ଧମି, ଆର୍ ତରକାରୀ, ଆର୍ ଆଲୁ ଭଜା, ଆର୍ ଦାଲ୍। ଖାଇବ, ଖାଇବ। ହେବା, ଠିକ୍ ପତର୍ ଦିଟା ଆନିଛେଁ। ଇଟା ଇଥିରେ କାଁ କରମି କିନି, ଚିନି ବଗର୍ତ୍ତି ମ୍ୟାଡ଼ାମକେ ଦେମି, ବଡ଼ ଥି। ତାରୁ ଏଥିରେ କାଁ କରମି କିନି, ଇଟା ପଞ୍ଚମୀକେ ଦେମି। ତାରୁ ଏଥିରେ କାଁ କରମି କିନି, ଇଟା ନନ୍ଦିନୀକେ ଦେମି। ତାରୁ ଏଥିରେ କାଁ କରମି କିନି, ଇଟା ଆମର୍ ମଞ୍ଜୁକେ ଦେମି, ଗେଣା ନାକି। ତେହେରୁ ଏଥିରେ କାଁ କରମି କିନି, ଇଥିରେ ମୋର୍ ପୁଅ ବବୁଲ ଖାଇବା। ତେହେରୁ ଇଥିରେ କାଁ କରମି କିନି, ଆମର୍ ମ୍ୟାନେଜର ଦେମି। ତେହେରୁ ଇଥିରେ ଆମର୍ ମ୍ୟାନେଜର ଭାଉଜ କି, ତାକର୍ ନାଁ ହଉଛେ ବୁନ୍ଦାବତୀ, ଇଥିରେ ଦେମି। ପହେଲା ଆମର୍ ଫ୍ୟାମିଲି ହେତେ ନ ଆଜ୍ଞା, ଆର୍ ନାଇଁ। ଆର୍ ବି ଦେମି। ସେଟା ଥାଲି ଗିନା ଖଲି ଦନାରେ ଦେମି। ଏଇ! ଆମର୍ ଜାତକରେ ଲେଖା। ପଲୁ ଛୁଆ। ପୂର୍ବାଣୀ ନୁ। ତମକୁ ଆଜ୍ଞା ଖଲି ଦନାରେ ଦେମୁ, ଚିନ୍ତା ନାଇଁ କର। କଣ କହିଲୁ? ଏତେ ଖୁରଗିନା ରଖିଛେଁ। ଖୁରଗିନା ବୋଲେ ବି ଦେମି, ଆର୍ ଖଲିଗିନା ବୋଲେ ବି ଦେମି। ସବୁଥି ଦେମି ଆଜ୍ଞା, ଚିନ୍ତା ନାଇଁ କର ଆଜ୍ଞା। ହ୍ୟାଲୋ ହାଇ, ସମସ୍ତଙ୍କୁ ନମସ୍କାର। ମୁଇଁ ଆପଣମାନଙ୍କର ରାଧା ଚୁନି ବଗର୍ତ୍ତି ଆଉ ମୋର୍ ପଛାଡ଼େ ଅଛନ୍ ଦୀପା ନାଗ। ଆଉ ଯେହେତୁ ଆଜି ଆମକେ ଫ୍ରି ଟାଇମ୍ ମିଲିଛେ, ତ ଆମେ ବାହାରି ଆସିଛୁଁ ଗୁଟେ କମେଡ଼ି ଭିଡ଼ିଓ ବନାବାର୍ ଲାଗି। ଆଉ ଆମର୍ ଭିଡ଼ିଓର ତ କିଛି ଷ୍ଟୋରି ନାଇଁନ, ଜଷ୍ଟ ଆପଣମାନକେ ଖୁସି କରବାର୍ ଲାଗି ଭିଡ଼ିଓ ମାନେ ବନାସୁଁ। ଆଉ ଦୀପା ନାଗ କାଣା କହୁଛନ୍, ତାକର୍ ମୁହଁରେ ଟିକେ ଶୁନୁନ୍। ନମସ୍କାର, ଆମର୍ କମେଡ଼ି ଭିଡ଼ିଓ ମାନେ କେନ୍ତା ଲାଗ୍ସି ଆରୁ ଆପଣ କେନ୍ତା କେନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଚାହୁଁଛନ୍ ଯେ କମେଣ୍ଟ କରୁନ୍। ଆମେ ଚେଷ୍ଟା କରମୁ ବନେଇ କରି ଦେଖାବାର୍ ଲାଗି। ହଁ, ମୁଇଁ ବି ଚେଷ୍ଟା କରମି। ଆଉ ଭଲ୍ ଲାଗୁଥିଲେ ବି ଆମର୍ ଭିଡ଼ିଓ ମାନେ କମେଣ୍ଟ କରବେ, ଆଉ ଭଲ୍ ନାଇଁ ଲାଗୁଥିଲେ ବି କମେଣ୍ଟ କରବେ। ଲାଗ୍ବା ଯେନ୍ଟା ଭଲ୍ ନାଇଁ ଲାଗ୍ବାର ଆପଣମାନେ କମେଣ୍ଟ ଦ୍ୱାରା କହେବେ ଯେ ସେ ଭିଡ଼ିଓକେ ଆମେ ସୁଧରାବାର୍ ଲାଗି ଚେଷ୍ଟା କରମୁ। ଆଉ ଯଦି ଆପଣମାନେ ଆମର୍ ଭୁଲ୍କେ ନାଇଁ ଧରବେ ତ ଆମେ କେବେ ବି ଆଗକେ ଯାଇ ନାଇଁ ପାରୁ। ଆଉ ଭୁଲ୍ କାଣା ଯେ ବୁଝି ନାଇଁ ପାରୁ। ତ କମେଣ୍ଟ କରୁନ୍, ଏନ୍ତା ଭଲ ପାଇବାର ଆଶୀର୍ବାଦ ରଖିଥାନ୍। ଆପଣମାନଙ୍କର ଆଶୀର୍ବାଦ ଭଲ ପାଇବାର ଲାଗି ଆମେ ଫେର୍ ଥରେ ଆପଣମାନକେ ଆମ ତରଫରୁ ଜୁହାର। ନମସ୍କାର।